ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଇଁ ମୀନାକ୍ଷୀ ସ୍ୱାଗତ କରୁଛେ ଆପଣମାନକୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ମୀନାକ୍ଷୀ ସମ୍ବଲପୁରୀ ଭ୍ଲଗ୍‌କେ। ଆଉ ଇଟା ହଉଛେ ରବିବାର ଦିନର ଭିଡ଼ିଓ ଏ, ଯେନ୍ଟା କି ଅନନ୍ତ ଭଗବାନଙ୍କର ଭସାଣି ଟାଇମ୍‌ର ଭିଡ଼ିଓ। ଆଉ କେନ୍ତା ପ୍ରସେସନ୍ ହଉଥିଲା ଯେ ଦେଖୁନ୍, ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ତ ବହୁତ ବଢ଼ିଆ ଲାଗ୍ବା ଆଜିର ଭିଡ଼ିଓଟା। ତ ଇଟା ମୁଇଁ ନିଜେ ବାବୁ ଭିଡ଼ିଓ କରିକରି ଆନିଛେ। ତ ମୋର୍ ବି ଯିବାର ଥିଲା, ଯିମି ବୋଲି ଭାବିଥିଲି ବି, ବାକି ହେନ୍ତା କାମ୍ ପଡ଼ିଗଲା ତ ଯେଇ ନି ପାରଲି। ତ ବାବୁକେ କହିଲି ଭିଡ଼ିଓ ଟିକେ କରି ଆନବୁ ଯା ବୋଲି। ତ ଯେତ୍କି ବି କରିଛେ କିନି ବହୁତ ବଢ଼ିଆ ଲାଗ୍ବା, ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍।